ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍ ବତାବେ ମତେ, କମେଣ୍ଟ କରବେ। ଆମେ ଭଲ୍ ଅଛୁଁ ସମସ୍ତେ। ଆଶା କରୁଛେଁ ଭଗବାନଙ୍କର ଦୟାରୁ ଆପଣମାନେ ଭଲ୍ ଥିବେ, ଭଲ୍‌ସେ ଥାଉନ୍। ଆଉ ଏଇଟା ମୋର୍ କ୍ରିସ୍ ଶୁଇଛେ ତାଲି, 8:30 ହଉଛେ ନ। ଆଉ ଏଇଟା ମୁଇଁ ଡାଲି ବସେଇ ଦେଇଛେଁ, ଡାଲିରେ ଆଲୁ ଟିକେ ପକେଇ ଦେଇଛେଁ, ଆଲୁ ଭର୍ତ୍ତା ବନାମା ଆଜି। ଆଉ ଏଇଟା କିନି ଫ୍ରେଣ୍ଡମାନେ, ମାନେ 3 ତାରିଖର ଭିଡ଼ିଓ ଏ, କ୍ରିସ୍‌ର ବର୍ଥଡେ ଯେନ୍ ଦିନ ଥିଲା, ସେ ଦିନର ଲଞ୍ଚ ଏ, ଲଞ୍ଚ ରୁଟିନ୍ ଆମର୍। ଭାତ ବି ହେଲାନ, ଆଉ କାଢ଼ା ବି କରିଦେଇଛେଁ, ସକାଲୁ କାଢ଼ା ବନେଇଦେସି ପହେଲା। ଆଉ ଏଇଟା ଆଲୁ ସିଝି ଯାଇଥିଲାନ ବେଲେ କାଢ଼ି ଦଉଛେଁ। ଆଉ ଗୁଟେ ଆଲୁ ନି ସିଝବାର୍ ତାଲି, ହେ ବଡ଼ଟା ହେଟା, ଆଉ ଟିକେ ସିଝବା ବେଲେ ହେଟା ଆଉ ଟିକେ ସିଝୁ ବୋଲଛେଁ। କଢ଼େଇରେ ଡାଲି ବନଉଛେଁ, ମୁଗ ଡାଲିଟା ମୁଇଁ ପ୍ରାୟ କଢ଼େଇରେ ବନାସି। ଆଉ ଇଟା ସକାଲ ସକାଲ ମର୍ଣ୍ଣିଂର ଭିଉ ଦେଖୁନ୍, ଆମର୍ ଘର୍ ପଛଆଡ଼େ କେତେ ଚଢ଼େଇ ମାନେ ବୁଲୁଥିସନ୍, ବହୁତ ଭଲ୍ ଲାଗ୍ସି। କୋଇଲିର ମିଠା ମିଠା କୁହୁ କୁହୁ ଶୁଭୁଥିସି, ବଢ଼ିଆ ଲାଗ୍ସି ପୁରା। ଆଉ ପୁରା ବହୁତ ଖରା ନି ହେଇଥି ତାଲି, ଦେଖୁନ୍ ଟିକେ ବାଦଲ ପାଗ କରିଛେ। ଆଉ ଚଢ଼େଇ ମାନେ କେନ୍ତା ଉଡ଼ୁଛନ୍, ମସ୍ତ ଲାଗୁଥିଲା। ବେଲେ ମୁଇଁ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରି ଦଉଛେଁ। ଆପଣମାନେ ବି ମର୍ଣ୍ଣିଂ ଭିଉର ମଜା ଟିକେ ନଉନ୍ ଆମର୍ ଘରର୍ ସାଇଡ଼୍‌ର। ଆଉ ଇ ଭିଡ଼ିଓରେ କିନି ଫ୍ରେଣ୍ଡମାନେ, ମୁଇଁ କ୍ରିସ୍‌ର କିନି ଛୋଟ୍ ନୁ ବଡ଼୍ ହେବାର୍ ତକ୍ ପ୍ରାୟ ପିକ୍ ମାନେ ବି ଦେଇ ଦେଇଛେଁ, ଆପଣମାନେ ଏନ୍ଜୟ କରବେ ବୋଲିକରି। ଥରେ ଦେଇଥିନି ପିକ୍ ମାନେ, କମ୍ ଦେଇଥିନି, ଏଥିରେ ପ୍ରାୟ ସବୁ ପିକ୍ ମାନେ ଦେଇ ଦେଇଛେଁ। ତ ଆପଣମାନେ ଭିଡ଼ିଓକେ ଏନ୍ଜୟ କରୁନ୍। ଆଉ ଇଟା ମୁଇଁ କରେଇ ବସେଇ ଦେଲିନ, ଡାଲି ପହେଲା ପରଝି ଦେମା ଫ୍ରେଣ୍ଡମାନେ। ଏଟା ଶୁଖା ମିର୍ଚା ଗୁଟେକେ ଭାଙ୍ଗିକରି ପକେଇ ଦେଇଛେଁ, ଆଉ ସୁର୍ଷୋ ଟିକେ ପକେଇ ଦେଇଛେଁ, ଜିରା ଟିକେ ପକେଇ ଦେଇଛେଁ। ଟିକେ ଟିକେ ପକାମା ଆମେ। ଆପଣମାନେ ଚାହେଲେ ପଞ୍ଚଫୁଟନରେ ବି ପରଝି ପାରବେ, ବାକି ମୁଗ ଡାଲି ତ ହେଥିର୍ ଲାଗି ପିଆଜ ଟିକେ ପରଝିଲେ ଭଲ୍ ଲାଗ୍ସି। ଅଧା ଲୋକ୍ ରସୁଣ ବି ପରଝିସନ୍, ଆପଣମାନଙ୍କର ଇଚ୍ଛା ଏ। ମୁଇଁ ପିଆଜ ପରଝିସି ପ୍ରାୟ ମୁଗ ଡାଲିରେ। ତ ଇଟା ଫୁଟି ଗଲାନ ଦେଖୁନ୍, ତାପରେ ପରଝି ଦେମା ଆମର୍ ଡାଲିକେ, ରେଡ଼ି ହେଇଗଲାନ। ଦେଖୁନ୍, ଇଟା ମୁଇଁ ପରଝି ଦେଲିନ, ବହୁତ ସୁନ୍ଦର ଦିଶୁଛେ, ଭଲ୍ ଲାଗ୍ସି। ମୁଗ ଡାଲି ଆମର୍ ସମସ୍ତଙ୍କର ଫେଭରାଇଟ୍ ଏ। କ୍ରିସ୍ ବି ଭଲ୍ ପାଏସି, ଭେରା ଆଜ୍ଞା ବି ଭଲ୍ ପାଏସନ୍, ବାକି ମତେ ତ ରାହାଡ଼ି ଡାଲି ଭଲ୍ ଲାଗ୍ସି। ଟମାଟୋ ଫମାଟୋ ଟିକେ ସର୍ ସର୍ କରି ପରଝିଲେ, ବାକି କାଁ କରବେ, ଟିକେ ଏସିଡ୍ ହେସି। ଆଉ ଇଟା ଆମର୍ ଇ ଆଳୁ ଭର୍ତ୍ତା ବନେଇଦେମା ଆମେ, ହେଥିର୍ ଲାଗି ତେଲ୍ ଟିକେ ଜହ ଦେଇଛେଁ। ଆଉ ଆଲୁକେ ବି ମ୍ୟାସ୍ କରିଦେଲିନ, ଆଉ ସୁର୍ଷୋ ଟିକେ ଆଉ କଞ୍ଚା ଏଇ ଶୁଖା ମିର୍ଚା ଗୁଟେ ପକେଇ ଦେଇଛେଁ। ଆଲୁ ଭର୍ତ୍ତାରେ ଶୁଖା ମିର୍ଚା ଭଲ୍ ଲାଗ୍ସି ବି ଆଉ ସୁନ୍ଦର ଦିଶସି। ତ ପିଆଜ ପକେଇଦେମା, ଆଉ ଟିକେ ମୁଇଁ ରଖିଛେଁ, ହେଟା ଶାଗ୍ ବନାମା ଆମେ, ହେଥିର୍ ଲାଗି ବେଶୀ ଟିକେ ପିଆଜ କାଟି ଦେଇଥିନି ଏକା ସାଙ୍ଗେ। ଆଉ ପିଆଜକେ ଲାଲ୍ କରି ଭାଜିଦେମା ଟିକେ, ବେଲେ ଭାଜି ହେଲେ ଭଲ୍ ଲାଗ୍ସି ଆଲୁ ଭର୍ତ୍ତାରେ, ଅତି ବି ନାଇଁ ଭାଜୁ। ଆଉ ନୁନ୍ ଟିକେ ପକେଇଦେମା ବେଲେ ଜଲ୍ଦି ପିଆଜ ଭାଜି ହେଇଯିବା ଆମର୍, ପାଏନ୍ ମରିଯିବା ଜଲ୍ଦି। ଆଉ ଇଟା ଦେଖୁନ୍, ଆମର୍ ପିଆଜ ଭାଜି ହେଇଗଲାନ, ଏତ୍କିରି ଭାଜ୍ମାନ ଆମେ। ଆଉ ଆମର୍ ଆଲୁକେ ଆଡ଼୍ କରିଦେମା, ଝଟପଟ ବନି ଯାଏସି, ସିମ୍ପଲ୍। ଆଉ କାମ୍ ଥିଲା ତ ବର୍ଥଡେ ଦିନ, ହେଥିର୍ ଲାଗି ମୁଇଁ ଏନ୍ତା ଝଟପଟ ବନଲା ଡିଶ୍ ମାନେ ବନେଇଥିନି। ବେଲେ ସକାଲୁ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଥିନି, ବେହେରା ଆଜ୍ଞା ଲାଗି ଆଲୁ ଚପ୍ ବନେଇଥିନା। ବେଲେ ହେଟା ଆଲୁ ଚପ୍ ବନେଇ ସାରଲା ପରେ ଇଟା ସବୁ ରନ୍ଧା ବଢ଼ା ବି ଚାଲିଥାଏ, ସିଆଡ଼େ ଆଲୁ ଚପ୍ ବି ବନା ଚାଲିଥାଏ, ହେନ୍ତା ସବୁ ଚାଲିଥାଏ। ଆଉ ବନେଇ ବୁନା କରି ଖାଇକରି ବାହାରବାର୍ ଥିଲା ନା, ହେଥିର୍ ଲାଗି ଟିକେ ଜଲ୍ଦି ରନ୍ଧା ବଢ଼ା କରୁଥିନି। ଆଉ ଇଟା ଆମେ ଶାଗ୍ ବନାମା, ହେଥିର୍ ଲାଗି ଦେଖୁନ୍ ହେଟା ମାଖନ୍ ମୁଖନା ସବୁ କାଟିକରି ରଖିଦେଇଛେଁ ଶାଗ୍ ସାଙ୍ଗେ। ଆଉ ଇଟା ଟମାଟୋ ଆର୍ ବାଦାମ ଟିକେ ଦେଇକରି ପେଷ୍ଟ ବନେଇ ଦେଇଛେଁ। ଟମାଟୋ ଦୁଇ ତିନିଟା ଆର୍ ବାଦାମ ମଞ୍ଜି 10-15ଟାକେ ପେଷ୍ଟ ବନେଇଛେଁ। ଆର୍ ଇଟା ମୁଇଁ ଶାଗ୍ ବି ସିଝେଇ ଦେଇଥିଲି ନ, ସିଝି ଗଲାନ ଶାଗ୍ ଆମର୍। ଆଉ ଯେନ୍ ଟିକେ ରଖିଥିନା ପିଆଜ ଆଉ କଞ୍ଚା ମିର୍ଚା ଗୁଟେ ହେତି କାଟିକରି ପକେଇ ଦେଇଥିନି, ଏକା ସାଙ୍ଗେ ସିଝି ଯିବା ବେଲେ ଜଲ୍ଦି ହେଇଯିବା। ଇଟା ଆମର୍ କ୍ରିସ୍ ଉଠଲାନ, ତାର୍ ବର୍ଥଡେ ଥିଲା ବେଲେ ମୁଇଁ ହେଟା ବର୍ଥଡେ ଦିନ ବି ଏତେ ଡେରି କରୁଛୁ ବେଟା, ବୋଇଲେ ହଁ ମା, ଛୋଟ୍ ଲୋକ୍ ମାନେ ନିଦ୍ ପୁରା ନି କରବେ କେଁ ବୋଲଥେ ମତେ ହେଟା। ଆଉ ମୁଇଁ ହେପି ବର୍ଥଡେ ବେଟା ବୋଇନି ଯେ thank you ମା ବୋଇଲା ମୋର୍ ବେଟା। ହେ ରାତ୍ ସାରା ଆଉ ସେ 12 ବଜେ ତକ୍ ଚେତିଥିଲା ପୁରା। 12 ବଜେ ତାର୍ ବାପାକେ ଉଠେଇକରି ବାପା, ମୋର୍ ବର୍ଥଡେ ଷ୍ଟାର୍ଟ ହେଇଗଲାନ ଗୋ ବୋଲିକିରି କହେଲା ଆର୍ ମତେ ୱିଶ୍ କର ବୋଇଲା। ହେନ୍ତା ଚାଲିଥାଏ ନ, ରାତି 1-2 ବଜେ ଶୁଇଛେ ତ ହେଥିର୍ ଲାଗି। ଆଉ ଇଟା ଶାଗ୍‌କେ ପରଝି ଦେମା ଆମେ, ଲେସୁନ୍ ଟିକେ ଆଉ ସୁର୍ଷୋ ଟିକେ ଦେଇ ଦେଇଛେଁ ମୁଇଁ। ଆଉ ସେ ଯେନ୍ ଟମାଟୋ ଆଉ ଆମର୍ ବାଦାମର ପେଷ୍ଟ ପକେଇଦେନି। ବେଲେ ଖାଲି ମୁଗଫୁଲି ଅଲଗା ବାଟଲେ ବି ହେସି, ବାକି ଟିକେ ମୁଗଫୁଲି ନା ନି ମରେ ବୋଲିକିରି ମୁଇଁ ଟମାଟୋ ସାଙ୍ଗେ ବାଟି ଦେସି, ଆର୍ ଏନ୍ତା ବାଟଲେ ଟେଷ୍ଟି ଲାଗ୍ସି ବି, ବଢ଼ିଆ ଲାଗ୍ସି। ଆଉ ଟିକେ ବାଗିର୍ ଇଟା ପକେଇ ଦେଇଛେଁ ଆମର୍ ନୁନ୍। ଆଉ ଇଟା ମାଖନ୍ ଆଉ ଶାଗ୍ ବଢ଼ିଆ ସିଝି ଯାଇଥିଲାନ, ଦେଖୁନ୍, ପକେଇଦେମା ଆମେ ଆଉ ମିଶେଇ ଦେମା, ବଢ଼ିଆ ଟେଷ୍ଟି ଲାଗ୍ସି ଇ ଶାଗ। ଦେଖୁନ୍, କେତେ ସୁନ୍ଦର ଲଟପଟା ଦିଶୁଛେ ପୁରା। ହେଇଯିବା ଇଟା, ଟିକେ ଫୁଟବା 5-6 ମିନିଟ୍, ବାଦାମ ବଟାର ଇଟା ମରବା କିନି, ହେଥିର୍ ଲାଗି। ମତେ ତ ବହୁତ ଭଲ୍ ଲାଗ୍ସି, ରୁଟିରେ ବି ବଢ଼ିଆ ଲାଗ୍ସି ଏନ୍ତା ବାଦାମ ବୁଦୁମ, ଟମାଟୋ ଫମାଟୋ ସର୍ ସର୍ କରି ରାନ୍ଧଲେ। ଆଉ ଇ ପାଏନ୍ ପୁନା ଟିକେ ମରିଯିବା ବେଲେ ରେଡ଼ି ହେଇଯିବା ଆମର୍ ଶାଗ୍। ଆପଣମାନେ ଚାହେଲେ ବାଦାମ ଜାଗାରେ ଗୁରସ୍ ବି ଆଡ଼୍ କଲେ ଚଲବା, ବାକି ମୁଇଁ ଗୁରସ୍ ନି ଦେଇ। ଗୁରସ୍ ଏଟା ଦେଖୁନ୍ ଟିକେ ଗରମ କରିଥିନି ନ, କ୍ରିସ୍ ଖାଏବା ବୋଲିକରି। ଗୁରସ୍ ବିସ୍କୁଟ୍ ଖାଏସି ତ ସକାଲୁ ଉଠଲେ, ହେଥିର୍ ଲାଗି। ଇଟା ଉଠିକରି ବ୍ରସ୍ ବ୍ରୁସା କରିକରି ମୋର୍ ବେଟା ବାହାରେ ଟିକେ ବୁଲସି ଗୋ ମା ବୋଲୁଥିଲା। ହେଟା ଟିକେ ଟିକେ ଖରା ପଡ଼ିଥିଲା ନ ଦେଖୁନ୍। ବେଲେ ହେଟା ବାହାରେ ଟିକେ ବୁଲାବୁଲି କରସି ବୋଲୁଥିଲା, ଭଲ୍ ଲାଗୁଥିଲା ନା। ବେଲେ ଶୀତ୍ ଶୀତ୍, ମେଘୁଆ ପାଗ୍ କରିଥିଲା, ଜହ ଖରା ବି ନି ହଉଥାଇ, କଅଁଲି ଖରା ପଡୁଥିଲା, ଭଲ୍ ଲାଗୁଥିଲା। ଆଉ ଆମର୍ ଶାଗ ବି ହେଇଗଲାନ ଫ୍ରେଣ୍ଡ ମାନେ, ଦେଖୁନ୍। ଇଟା କାଢ଼ି ଦେମାନ ଇହାଦେ, ଆଉ ବଡ଼ି ଟିକେ ଭାଜିଦେମି ମୁଇଁ। ବେଲେ ଇ ଶାଗ୍ କେ ଭଲ୍ ନି ପାନ୍ ବେହେରା ଆଜ୍ଞା ଜହ ତ, ବେଲେ ବଡ଼ି ଟିକେ ଭାଜ୍ମା ତାକର୍ ଲାଗି। ବେଶୀ ବଡ଼ି ନି ଭାଜବାର୍, ଆଠଟା ବଡ଼ି ଭାଜୁଛେଁ ଚାରି ଚାରିଟା ଦୁହି ଲୁକର୍ ଲାଗି। ଆଉ ବଡ଼ି ଭଜା ପ୍ରାୟ ବନାସି ମୁଇଁ, ବେହେରା ଆଜ୍ଞା ବହୁତ ପସନ୍ଦ କରସନ୍ ତ, ଯାଣା ବନେଇଥିଲେ ବି ବଡ଼ି ଟିକେ ଭାଜ ବୋଲବେ। ମୋର୍ ମା ବି ପ୍ରାୟ ସବୁବେଲେ ବଡ଼ି ବୁଡ଼ା ପଠଉଥିସନ୍ ନ। ଦେଖୁନ୍, ଆମର୍ ବଡ଼ି ଭଜା ବି ରେଡ଼ି ହେଇଗଲା ଫ୍ରେଣ୍ଡ ମାନେ। ଆଉ ଟିକେ ଭାଜ୍ମି ତାଲି, ଗୁଟେ ସାଇଡ୍ ହେଇଛେ, ଗୁଟେ ସାଇଡ୍ ଟିକେ କମ୍ ହେଇଛେ। ଆଉ ସବୁ ଖାନା ରେଡ଼ି ହେଇଗଲା, ଭାତ, ଆଲୁ ଭର୍ତ୍ତା, ଦେଖୁନ୍ କେନ୍ତା ମସ୍ତ ଦିଶୁଛେ, ୟମ୍ମି ୟମ୍ମି। ଡାଲି ଆମର୍, ବଡ଼ି ଭଜା ଆମର୍, ଶାଗ ଆମର୍, ଲଞ୍ଚ ରେଡ଼ି ହେଇଗଲା। ଆମେ ଖାନା ପିନା କରସୁଁ। ଫେର୍ ଆଲୁ ଚପ୍, ବ୍ରେଡ୍ ଚପ୍ ସବୁ ଛନା ଛୁନି କରିଥିନା ଫ୍ରେଣ୍ଡ ମାନେ, ହେଟା ତ ଅଲରେଡ଼ି ସେୟାର କରି ସାଏନି ନ ଆପଣମାନକର୍ ସାଙ୍ଗେ। ଆଉ ଇଟା ଗୁରସ୍ ବସେଇଥିନି କ୍ରିସ୍ କେ ଦେମି ବୋଲି। ଏଇଟା ମୋର୍ ବେଟା ପୁରା ଜନମ୍ ହେଇଥିଲା ବେଲର୍ଟା। ଇଟା ତାହାକେ 3-4 ମାସ୍ ହଉଥିଲା ବେଲର୍ ପିକ୍ ଏ, ଇଟା 5-6 ମାସ୍ ହେଲା ବେଲର୍ ପିକ୍ ଏ। ଇଟା ବି ତାର୍ ପଛର୍ ପିକ୍ 7 ମାସ୍ ଯେ ହେଇଥିଲା ବୋଧେ, ଆଉ ଟିକେ ବଡ଼୍ ହେଇଥିଲା ନ, ହେ ବେଲର୍ ପିକ୍ ଏ ଇଟା। ଦେଖୁନ୍ ତାର୍ ପିକ୍ ମାନେ ସବୁ ମୁଇଁ ଇଥିରେ ଏଡ୍ କରିଛେଁ ଫ୍ରେଣ୍ଡ ମାନେ। ମୁଇଁ ଥରେ ଆପଣମାନକର୍ ସାଙ୍ଗେ ସେୟାର କରିଥିନି, ଆଉ ଥରେ ଏଡ୍ କରିଛେଁ, କାଏଁ ଯେ କି ଇ ପିକ୍ ମାନେ ସବୁବେଲେ ମୋର୍ ମୋବାଇଲରେ ନି ରହେ ନା, ଇହାଦେ ଅଛେ ବେଲେ ମୁଇଁ ଇନ ରଖି ଦଉଛେଁ ମେମୋରି ହିସାବେ, ଆମେ ଯେତେବେଲେ ଚାହେମୁ ଦେଖିପାରମୁ। କ୍ରିସ୍ ବଡ଼୍ ହେଲା ପରେ ବି ଦେଖିପାରବା ତାର୍ ପିକ୍ ମାନେ। ତ ହେଥିର୍ ଲାଗି ମୁଇଁ ସବୁ ପିକ୍ ଯେତେ ଥିଲା ମୋର୍ ପାଖେ ସବୁ ଏଡ୍ କରିଛେଁ ଇଥିରେ। ମୋର୍ ଲାଗି ଏଡ୍ କରିଛେଁ, ମୋର୍ ଖୁସିର୍ ଲାଗି। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ବେଲେ ଦେଖିବେ, ଆଉ କେତେ ସେ ପିକ୍ ମାନଙ୍କୁ ଦେଖମୁ ବଲବେ ବେଲେ ସ୍କିପ୍ କରିଦେବେ, ଚଲବା, କିଛି ନି ହୁଏ। ଏତ୍କି ଦୂର୍ ତକ୍ ଦେଖୁନ୍ ନ, ଇନୁ ଖାଲି ପିକ୍ ମାନେ ଅଛେ ନ କ୍ରିସ୍ର। ତ ଆପଣମାନଙ୍କର ଇଚ୍ଛା, ଆପଣମାନଙ୍କୁ ଇଚ୍ଛା ଲାଗ୍ବା ବେଲେ କଣ୍ଟିନ୍ୟୁ କରୁନ୍ ଭିଡ଼ିଓ, ମୋର୍ କ୍ରିସ୍ର ପିକ୍ ମାନେ ଦେଖୁନ୍, ଆଉ ନି ହେଲେ ଚଲବା, ଏତ୍କିରେ ଆପଣମାନେ ବନ୍ଦ କରିଦେଲେ ବି ଚଲବା। ଇଟା ମୋର୍ ବେଟାର୍ ପିକ୍ ମାନେ ସବୁ ଅଛେ ଦେଖୁନ୍। ମୋର୍ ବେଟା ଯେତେବେଲେ ଟିକେ ଛୋଟ୍ ଥିଲା ତାଲି, ଆଉ ଧୀରେ ଧୀରେ ତାର୍ ବଡ଼୍, ଏବେ ଇଟା 8 ବରସ୍ ପୁରଲା, ଇଟା ତାର୍ 9th number birthday ଥିଲା। ତ 8 ବରସ୍ ତକ୍ ଯେତ୍କି ଯେତ୍କି ପିକ୍ ଅଛେ, ସବୁ ପିକ୍ ବି ଏଡ୍ ନି କରି, ତାର୍ ବର୍ଥଡେ ବାଲା ପିକ୍ ମାନେ ତ ଆପଣମାନକର୍ ସାଙ୍ଗେ ଅଲରେଡ଼ି ସେୟାର କରିଛେଁ। ଯେନ୍ ପିକ୍ ମାନେ ମୋର୍ ପୁରୁଣା ଫୋନ୍ରେ ଥିଲା, ହେନ୍ତା ପିକ୍ ମାନେ, ଛୋଟ୍ ଦିନର୍ ପିକ୍ ମାନେ, ହେନ୍ତା ପିକ୍ ମାନେ ଇଥିରେ ସେୟାର କରିଛେଁ ସବୁ। ଇଟା ତାର୍ 3 ନମ୍ବର କି 4 ନମ୍ବର ବର୍ଥଡେରଟା ବେଲେ ଇ ପିକ୍ ମାନେ ମୁଇଁ ଏଡ୍ ନି କରି, ହେଥିର୍ ଲାଗି ଇଟା ସେୟାର କରିଦେଇଛେଁ। ଆଉ ଯେନ୍ ପିକ୍ ମାନେ ମୁଇଁ ସେୟାର କରିଛେଁ, ହେଟା ନି ସେୟାର କରି ଆପଣମାନକର୍ ସାଙ୍ଗେ ବର୍ଥଡେର ଯେନ୍। ଏଇଟା ଆମେ ହରିଶଙ୍କର ଯାଇଥିନୁ ବେଲେ ହେତି ହେବେଲଟା, ଆର୍ ଇଟା ଆନ୍ସି ଆର୍ କ୍ରିସ୍ ଛୋଟ୍ ଛୋଟ୍ ଥିଲେ ତାଲି ଦେଖୁନ୍। ଇଟା ମୋର୍ ବେଟାର୍ ମୁଣ୍ଡନ ବେଲରଟା। ଇଟା ମୋର୍ ବେଟା ଫାର୍ଷ୍ଟ ଟାଇମ୍ ସ୍କୁଲ ଯାଉଥିଲା ଯେତେବେଲେ ହେ ପିକ୍ ଏ। ଆଉ ଇଟା ହରିଶଙ୍କର କେଡ଼େ କୁନୁ ହେଇଥିଲା ଦେଖୁନ୍, ତାର୍ ବାପା ସାଙ୍ଗେ ଉଠେଇଛେ। ବହୁତ କ୍ୟୁଟ୍ କ୍ୟୁଟ୍ ଲାଗ୍ସି, ଭଲ୍ ମୁମେଣ୍ଟ ମାନେ ବହୁତ ଖୁସ୍ ଲାଗ୍ସି, ହେଥିର୍ ଲାଗି ମୁଇଁ ଆପଣମାନକର୍ ସାଙ୍ଗେ ଇଟା ସେୟାର କରିଛେଁ। ଦେଖୁନ୍, ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ। ଆଉ ଇଟା ତ ବଡ଼୍ ହେଲାନ, ଏବର୍ ପିକ୍ ଏ ଇଟା ଗୁଟେ। ଆଉ ଇଟା ଛୋଟ୍ ଥିଲେ ତାଲି ଆନ୍ସି ଆଉ କ୍ରିସ୍ ଆର୍ ଉଠିଛନ୍। ଇଟା ମୋର୍ ଫେଭରାଇଟ୍ ପିକ୍ ଏ, ବହୁତ ଭଲ୍ ଲାଗ୍ସି ମତେ। ଆଉ ଇଟା କୁନୁ ଥିଲା ତାଲି ମୋର୍ ବେଟା। ଇଟା ଦେଖୁନ୍, ଆନ୍ସି ଆଉ କ୍ରିସ୍ ତାର୍ ମାମାର ବାହା ବେଲେ ହେ ସାର୍ଟ ପେଣ୍ଟ ଘିନା ହେଇଥିଲା ତାକର୍। ଇଟା ସ୍କୁଲ ଗଲା ବେଲରଟା, ଇଟା ତାର୍ ବର୍ଥଡେ ବେଲେ କେକ୍ କାଟୁଥିଲା ବେଲର୍ ପିକ୍ ଏ। ଆଉ ଇଟା ଶୁଇଥିଲା ବେଲର୍ ଗୁଟେ ପିକ୍ ଅଛେ ଦେଖୁନ୍। ଆଉ ଇଟା ଦୁହି ଜଣ ଯାଉଥିଲେ ସ୍କୁଲ, ଇଟା ଛୋଟ୍ ବେଲରଟା ଏ। ଆଉ ଇଟା ତାର୍ ବାପା ଗୋଆରୁ ଏନ୍ ଦେଇଥିଲେ, ଗୋଆ ଯାଇଥିଲେ ଯେ ଗେଞ୍ଜି ହେତିରଟା ଏ। ଆଉ ଇଟା ଦେଖୁନ୍, ଦୁଇ ଭାଇ ବହେନ୍ ମସ୍ତ ପୁରା। ଇଟା ମୋର୍ ବେଟାର୍ ସ୍ପୋର୍ଟସ ଡେର। ଆଉ ଇଟା ମାନେ ସବୁ ପିକ୍ ମାନେ ଅଛେ ତାର୍ ସବୁ। ଯେତ୍କି ଭଲ୍ ଲାଗ୍ସି ପୁରୁଣା, ମାନେ ଛୋଟ୍ ଦିନୁ ଯାହା ଯାହା କ୍ରିଶ୍ ସାଙ୍ଗେ ମୋମେଣ୍ଟ, ଇଟା ତ ମୋର୍ ପୁରାପୁରି ଫେଭରାଇଟ୍ ଏ, ମୋର୍ ଛୁନା ଏଇଟା। ଦେଖୁନ୍ କେତେ କ୍ୟୁଟ୍ ଦିଶୁଛି ମୋର୍ ବେଟା ପୁରା। ବହୁତ କ୍ୟୁଟ୍ ଥିଲା, ବହୁତ କ୍ୟୁଟ୍ କ୍ୟୁଟ୍ କଥା ମାନେ ବି କହେ ଛୋଟ୍ ଥିଲା ବେଲେ। ଇଟା ତାର୍ ମୁଣ୍ଡନ୍ ଦିନ ମୋର୍ ମା ବାପା ସାଙ୍ଗେ ଉଠେଇଥିଲା ପିକ୍ ଏ। ଦେଖୁନ୍ ମୋର୍ ବେଟା ଆଉ ମୋର୍ ବେଟି କେଡ଼େ ସୁନ୍ଦର କ୍ୟୁଟ୍ ଦିଶୁଛନ୍ ଦୁହି ଜଣ। ବାପା ସାଙ୍ଗେ ଉଠେଇଛେ, ତାର ଦାଦାଜୀ ସାଙ୍ଗେ ମୋର୍ ବେଟା। ଆଉ ଇଟା ଆମେ ଯାଇଥିନୁ ବୁଲି ପତ୍ରା ଡ୍ୟାମ୍, ହେନର୍ ପିକ୍ ଏ। ଏଟା ହୋଲି ଦିନର୍ ପିକ୍। ଦେଖୁନ୍, ଇଟା ତାର୍ ଚିଣ୍ଟୁ ବାପା ସାଙ୍ଗେ ଉଠେଇଛେ। ଇଟା ସେମାନେ ମୋର୍ ଭଉଣୀ ଆନ୍ସି ଆଉ ମୋର୍ କ୍ରିଶ୍ କରି। ଇଟା ଦେଖୁନ୍ କେତେ କ୍ୟୁଟ୍ ଦିଶୁଛେ। ଇଟା ତାର୍ ଫାଷ୍ଟ ବର୍ଥଡେ, ଇଟା ମୋର୍ ବହୁତ ଫେଭରାଇଟ୍ ଏ। ଆଉ ଇଟା ତ ବଢ଼ିଥିଲାନ, ଇଟା ତାର୍ ଏବର୍ ନେକ୍ସଟ ବର୍ଥଡେର ପିକ୍ ଏ। ନେକ୍ସଟ ବର୍ଥଡେ ବେଲେ ତାର୍ 8 ନମ୍ବର ବର୍ଥଡେର ପିକ୍ ଏ। ଇଟା ମାନେ ଆପଣମାନଙ୍କର ସାଙ୍ଗେ ସେୟାର କରିଥିନି ମୁଇଁ, ପୁରା ଟୋଟାଲ ସେୟାର କରିଛେଁ, ଆପଣମାନେ ଦେଖିବେ ବେଲେ ଦେଖିଦେବେ, ତାର୍ ଆଗରଟା ଏ। ତ ଇ ପିକ୍ଟା ମତେ ବହୁତ ପସନ୍ଦ ଲାଗ୍ସି। ଆଉ ଇଟା ବି କେଡ଼େ କ୍ୟୁଟ୍ ଅଛେ ଦେଖୁନ୍, କେନ୍ତା ସୁନ୍ଦର ବସିଥିଲା। ଆଉ ଇଟା ଆନ୍ସିର ବର୍ଥଡେର ପିକ୍ ଏ। ଭଲ୍ ଲାଗ୍ସି, ଆପଣମାନେ ଏନ୍ଜୟ କରୁନ୍। ଆପଣମାନଙ୍କୁ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, କମେଣ୍ଟ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ, ଆଉ ବେଲ୍ ଆଇକନ୍ ଦବେଇ ଦେବେ। ଫେର୍ ଗୁଟେ ନୂଆ ବ୍ଲଗ୍ରେ ଦେଖା ହେମା, ହେତ୍କି ବେଲ୍ ତକ୍ ବାଏ ବାଏ। ଘରେ ରହୁନ୍, ସେଫ୍ ରହୁନ୍, ଖୁସିରେ ରହୁନ୍। ଜୟ ଜଗନ୍ନାଥ।